ନିହାତି ମୁଇଁ ବି ଗୁଟେ ବଡ଼ କ୍ରିଏଟର ବନବି। ଆଉ ମୁଇଁ ତ କେବେ ଗିଭ୍ ଅପ୍ ନାଇଁ କରେ ଭାଇ, କେବେ ଗିଭ୍ ଅପ୍ ନାଇଁ କରେ। ଚାହେ ଦୁଇଟା ଭ୍ୟୁଜ୍ ଆସୁ, ତିନିଟା ଭ୍ୟୁଜ୍ ଆସୁ, ଚାରିଟା ଭ୍ୟୁଜ୍ ଆସୁ, ଯେତେ ବି ଭ୍ୟୁଜ୍ ଆସୁ, ମୁଇଁ ଲାଗବି ମାନେ ଲାଗମି, ପୁରା 50 ବର୍ଷ ହଉ କି 100 ବର୍ଷ। ସୋ ହ୍ୟାଲୋ ଗାଇଜ୍, ନମସ୍କାର, ମୁଇଁ ଜଲନ କହୁଛେ। ମୁଇଁ କଳାହାଣ୍ଡି ଗୋଟେ ଛୋଟିଆ ଗାଁରୁ ମୁଇଁ ବିଲଙ୍ଗ କରୁଛେ। ତ ଆଜ୍ ଭିଡ଼ିଓଟା ହଉଛେ ମୋର୍ ଗାଇଜ୍, ମୁଇଁ ଆକ୍ଚୁଆଲି ୟୁଟ୍ୟୁବ୍ ନେ ଷ୍ଟ୍ରଗଲ୍ କରି କରି ମ୍ୟାକ୍ସିମମ୍ ମାସେ ହେଇଯାଇଛେ। ଆଜ୍ ଦିନଟା ମାସେ ଭଳିଆ ହେଇଗଲାନ, ଲେକିନ୍ ମୋର୍ ଭିଡ଼ିଓଟା କାଏଁ ଯେ ଭ୍ୟୁଜ୍ ନାଇଁ ଯିବାର ବୋଲିକରି ସେ ଚିନ୍ତାନେ ମୁଇଁ ରହିଯାଇଛେ, ବୁଝଲେ କି ନାଇଁ? ଯେ ବି ନୂଆ ଅଛନ୍, ପ୍ଲିଜ୍ ଭାଇ, ଏଇଟା ମୁଇଁ ନୂଆ କରି ମୁଇଁ ଷ୍ଟ୍ରଗଲ୍ଟା କରୁଛେ, ଏବେ ନୂଆ ନୂଆ କରି ମୁଇଁ ମାନେ ଇଏ ୟୁଟ୍ୟୁବ୍ ବାବଦରେ ମୁଇଁ ଶିଖିକରି ଏବେ ନୂଆ ନୂଆ କରି ମୁଇଁ ଏବେ ଆସିଛେ, ଆମର ଇଏ ମାନେ ସୋସିଆଲ ମିଡ଼ିଆ ଲାଇନ୍ରେ ମୁଇଁ ଏବେ ଆସିଛେ। ତ ଗାଇଜ୍, ଦୟାକରି ଗୋଟେ ସାନ୍ କ୍ରିଏଟର ବୋଲିକରି କେବେ ବି ମାନେ ଷ୍ଟ୍ରଗଲ୍ ନାଇଁ କର ଗାଇଜ୍। ଏତ୍କି ଗୋଟେ ମୋର ଅନୁରୋଧ। ଆଉ ଏ ଭିଡ଼ିଓଟା ଲାଷ୍ଟ ପର୍ଯ୍ୟନ୍ତ ଟିକେ ଦେଖନ୍, ମୁଇଁ କିଛି କହେବା ଲାଗି ଚାହୁଁଛେ ଆପଣମାନକେ। ତ ବେସିକାଲି ମୋର୍ ଲାଇଫ୍ ହଉଛେ, ମୁଇଁ ଆକ୍ଚୁଆଲି ମୋର୍ ମିଡ଼ିଲ୍ କ୍ଲାସ୍ରୁ ଲୋରୁ ଲୋ ମିଡ଼ିଲ୍ କ୍ଲାସ୍ ବୋଲେ ମାନେ ମୁଇଁ ସେ ଲେବୁଲ୍ରେ ଯାଇକରି ମୁଇଁ ଷ୍ଟ୍ରଗଲ୍ କରିଛେ, ବୁଝଲେ କି ନାଇଁ? ତ ମୋର୍ କହେବା କାରଣ ଇଟା, ଟପିକ୍ ସିଧା ମୁଇଁ ଯାଉଛେ। ଆଜି ମୋର୍ ବ୍ଲଗ୍ଟା ଟିକେ ଅଲଗା ହେଇଯାଉଛେ, ଟିକେ ଅଲଗା ସିଷ୍ଟମ୍ ହେଇଯାଉଛେ। ଯେତେ ବି ଆଇଜ୍ ଇଏ 19-20 ବର୍ଷ ଯେତେ ବି ଭାଇମାନେ ଅଛନ୍, ତ ସବେ ଖାଲି R15, KTM ଧରିକିନା ବୁଲୁଛନ୍, ବୁଝଲେ କି ନାଇଁ? ତ ସେ ଭାଇମାନକେ ମୁଇଁ ଏତେ ଗୋଟେ ଅନୁରୋଧ କରୁଛେ, ଘରର୍ ମା ବାପା ଯଦି ଘେନି ଦଉଛନ୍, R15 ହଉ କି KTM ହଉ, ବୁଲେଟ୍ ହଉ, ଯେନ୍ଟା ବି ଘେନି ଦଉଛନ୍ ବୋଲେ, ତ ଏତେ ଟଙ୍କା ଯଦି ଅଛେ ବୋଲେ, ତ ନିହାତି ଗାଇଜ୍, ମୁଇଁ ମୋର୍ କହେବା କାରଣ କିଛି ନା କିଛି ଗୋଟେ ପର୍ସନାଲ୍ ବିଜନେସ୍ ନେ ଲଗେଇଦବ, ବୁଝଲେ କି ନାଇଁ? କିଛି ନା କିଛି ଗୋଟେ ପର୍ସନାଲ୍ ବିଜନେସ୍ ଲଗେଇଦବ, ଯେକୌଣସି ଜିନିଷ ହଉ, ଗାଡ଼ି ହଉ, ଯେକୌଣସି ଛୋଟିଆ ସପ୍ ହଉ, ବିଜନେସ୍ ଟାଇପ୍ ଲଗ ତମେ ଲଗାବ ବୋଲେ ମୋର୍ କହେବା ହିସାବରେ ବହୁତ ବେନିଫିଟ୍ ରହେବା, ବୁଝଲେ କି ନାଇଁ? ତ ମୁଇଁ କହେବା କାରଣ କାଣା, ମୁଇଁ ଆକ୍ଚୁଆଲି ଲୋରୁ ଲୋ ମିଡ଼ିଲ୍ କ୍ଲାସ୍ ହିଁ ମୁଇଁ ବିଲଙ୍ଗ କରୁଛେ, ଯେନ୍ତା କି ଆମର୍ ଘରେ ମାନେ ଆଜ୍ ଯଦି ଖାଇମୁ ବୋଲେ ବି ସକାଲେ ନାଇଁ ନା ବୋଲିକିନା ସେ ସିଷ୍ଟମ୍ ଲଗା ଆମେ ଚଲୁଥିଲୁ, ବୁଝଲେ କି ନାଇଁ? ତ ମୋର୍ ବି ପଢ଼ାପୁଢ଼ି, ଏତେ ପଢ଼ାପୁଢ଼ି ନାଇଁ କରି, ପଢ଼ାପୁଢ଼ି ବୋଲେ ମୋର୍ +2 ଯାଏଁ ହିଁ ମୁଇଁ ପଢ଼ିଛେ, ଯେନ୍ତା କି ମୁଇଁ ବାହାରେ ରହିବା ପାଇଁ ବି ମୋର୍ ପଇସା ପତର୍ ଏତେ ମେଣ୍ଟେନାନ୍ସ ବି ମତେ ମୋର୍ ବାପା ମା ମାନେ ଏତେ ମ୍ୟାନେଜ୍ କରି ନାଇଁ ଦେଇ ପାରୁଥାଇ। ମ୍ୟାନେଜ୍ କରୁଥିଲେ ଯେ, ଲେକିନ୍ ମତେ ଏତେ କମ୍ଫର୍ଟେବୁଲ୍ ହିଁ ମତେ ନାଇଁ ଲାଗୁଥାଇ, ବୁଝଲ କି ନାଇଁ? ତ ସେ ପ୍ରୋବ୍ଲେମ୍ରେ ମୁଇଁ କିଛି ଗୋଟେ ମୁଇଁ ଭାବଲି, ନାଇଁ ମୁଇଁ କିଛି ଗୋଟେ ନୂଆ ୟୁନିକ୍ କରବି, ସେ ଭଳିଆ ମୁଇଁ ଭାବଲି। 5 ଟଙ୍କା ଲେଖାନ୍ ଯୁଡ଼ି କରି ଛୋଟିଆ ଗାଡ଼ିଟେ ମୁଇଁ କିଣିଛେ, ବୁଝଲେ କି ନାଇଁ? ଯଦି ମୁଇଁ ଚାହିଁଥିତି ବୋଲେ ମୁଇଁ R15 ନା ବୁଲେଟ୍ ବା KTM ଯେନ୍ଟା ବି, ଯେନ୍ଟା କି ଲୋକମାନେ ତ EMI ଲଗେଇ ଏ ଗାଡ଼ି ମାନେ ବି କାଢ଼ସନ୍, ବାକି ମୁଇଁ ଡାଇରେକ୍ଟ ଯାଇକରି not cash ଦେଇକରି ମୁଇଁ ଘିନି କରି ଆନି ପାରିଥିତି, ବୁଝଲେ କି ନାଇଁ? ତ ମୁଇଁ ଆକ୍ଚୁଆଲି ମୁଇଁ କିଛି ନା କିଛି ମାନେ କରବାର୍ ଅଛେ, ଫ୍ୟାମିଲି ଚଲାବାର୍ ଅଛେ, ବୁଝଲେ କି ନାଇଁ? ମୁଇଁ ଫ୍ୟାମିଲି ଚଲାବାର୍ ଅଛେ, ଖାଲି ମୁଇଁ ନିଜେ ଖାଲି ସେ ବାଇକ୍ ଧରି ଖାଲି କିନ୍ଦ୍ରି ବୁଲଲେ ହେବା କାଏଁ? ବାଇକ୍ରେ ତେଲ୍ ପକାବା ଲାଗି ବି ତ ପଇସା ରହେବା ଦରକାର, କି କାଣା କହୁଛ? ହେଁ? ତ ମୁଇଁ ଭାବଲି, ନାଇଁ, ଏନ୍ତା କଲେ ନାଇଁ ହୁଏ ବୋଲିକରି ମୁଇଁ ଭାବଲି ଆଉ ଛୋଟିଆ ଗାଡ଼ିଟେ ଆନଲି, ବୁଝଲେ କି ନାଇଁ? ଏ ଦେଖିପାରୁଥିବେ, ଛୋଟିଆ ଗାଡ଼ିଟେ ଆଣିଛେ ଏଇଟା। ଗାଡ଼ିଟେ ଆନଲି। ଆକ୍ଚୁଆଲି ଗାଡ଼ି ସବୁ ଜାଗା ଦେଖୁନ୍ ଗାଇଜ୍, ରିସ୍କ ନେବା ଲାଗି ପଡ଼ବା ସବୁ ଜାଗା। କେନ କମ୍ପିଟିସନ୍ ନାଇଁ, ସବୁ ଆରେ ଠେଲା ଲଗାବା ଠାରୁ ନେଇକରି ସଲା ବଡ଼ ବଡ଼ ସଲା କେଡ଼େ ବଡ଼ ବଡ଼ ବିଜନେସ୍ ସବୁଠାରେ କମ୍ପିଟିସନ୍ ଚାଲିଛେ, ବୁଝଲେ କି ନାଇଁ? ତ କମ୍ପିଟିସନ୍ ମାନେ ରିସ୍କ ତ ଉଠାବା ଲାଗି ପଡ଼ବା ଏକାନ୍। ଗାଡ଼ି ତରଫରୁ ଯେତେ ଟଙ୍କା ବି ମୁଇଁ କମଉଛେ, EMI ତ ହେଇଯାଉଛେ, ବାକି 4-5 ମାସ ଖାଇବା ପଇସା ବି ରହିଯାଉଛେ, ବୁଝଲେ କି ନାଇଁ? ତ ଯଦି ମୁଇଁ ଭାବିଥିତି, ମୁଇଁ R15, bullet, KTM ଧରିକିନା ଏ ବୟସନେ ଯଦି ମୁଇଁ ବୁଲମି ବୋଲେ ତ ମତେ ଟିକେ ଭଲ୍, ହଁ, ସବକର୍ ଶଖ୍ ଅଛେ, କିନ୍ତୁ ଶଖ୍ ଅଛେ, ଲେକିନ୍ ଯେତେବେଲେ ପୂରା କର ନା, ଯେତେବେଲେ ତମର୍ ଔକାତ୍ଟା ବନିଯିବା, ତ ମୁଇଁ ହେନ୍ତା ଭାବଲି, ମୋର୍ ଔକାତ୍ ଯେତେବେଲେ ବନିଯିବା, ସେତେବେଲେ ମୁଇଁ ଏଟା ଶଖ୍ ପୂରା କରମି। ଆଉ କେତେ ଜଣ ବି କହେବେ, ବେଶୀ ନାଇଁ, କମ୍ ସେ କମ୍ 5 ବର୍ଷ ଦେଇଦିଅ, 5 ବର୍ଷ ଦେଇଦିଅ, ତମର୍ ଲାଇଫ୍ ଲାଗି କିଛି ନା କିଛି ଇନଭେଷ୍ଟ କରି କରି 5 ବର୍ଷ ଦେଇଦିଅ। 5 ବର୍ଷ ଭିତରେ ନିହାତି, କିଏ କହେଲା, ନିହାତି, ନିହାତି ସକ୍ସେସଫୁଲ୍ ହେବ। ତମେ ଯେନ୍ କ୍ୟାଟେଗୋରୀ ଲଗେ ତମେ ଯହ, ତୁମ ନିହାତି ସକ୍ସେସଫୁଲ୍ ହେବାଟା ତ ନିହାତି ମୁଇଁ 100% ମୁଇଁ ଲେଖି କରି ଦେଇ ଦଉଛେ। ତମେ ଚାହେ ସୋସିଆଲ ମିଡ଼ିଆ ଯାଅ, ଚାହେ ତମେ ଗୋଟେ ବିଜନେସ୍ ଲାଇନ୍ ଯାଅ, ଚାହେ ତମେ ଇଏ ଜବ୍ କର, ଯେକୌଣସି ଜିନିଷ କର। ବାକି ମୁଇଁ ଜବ୍ର ମୋର ଏତେ ଏକ୍ସପିରିଏନ୍ସ ନାଇଁ, ବାକି ବିଜନେସ୍ର ମୁଇଁ ଏତେ ମୋର ଏକ୍ସପିରିଏନ୍ସ ଅଛେ। 5 ବର୍ଷ ପରେ ସବକର୍ ଲାଇଫ୍ ଚେଞ୍ଜ ହେସି ବୋଲିକିନା ମୋର ଏକ୍ସପିରିଏନ୍ସ ଆଏ ଏଇଟା। ଏଇଟା ମୋର ଏକ୍ସପିରିଏନ୍ସ ଆଏ। ମାନେ ଚେଞ୍ଜ ହେଇଛେ, ମୋର ଚେଞ୍ଜ ହେଇଛେ, ମାନେ ଦିନ ଏନ୍ତା ଥିଲା, 20 ଟଙ୍କାର ଚାଉମିନ ଖାଇବା ଲାଗି ବି ମୋର୍ ପାଖେ ପଇସା ନାଇଁ ରହୁଥାଇ, ବୁଝଲ କି ନାଇଁ? 20 ଟଙ୍କା ଚାଉମିନ୍ ଖାଇବା ଲାଗି ବି ପଇସା ନାଇଁ ରହୁଥାଇ, ଦିନ୍ ଏନ୍ତା ଥିଲା। ଲେକିନ୍ ଏବେ ମୁଇଁ କାର୍ ପାଖେ ଖଟବା ଲାଗି ନାଇଁ ପଡ଼ବାର୍। ହାଲାକି ଏଟା ମୁଇଁ ଖଟୁଛେ, ତ ଏଟା ଟିକେ ଅଲଗା ପ୍ରକାର, ଲେକିନ୍ ଏଟା ଟିକେ ଅଲଗା ପ୍ରକାର ମୁଇଁ ଖଟୁଛେ ଆଏ। ଲେକିନ୍ ଏତ୍କି ଗୋଟେ ମୋର୍ ଏକ୍ସପିରିଏନ୍ସ ହେଲା ଯେ ଏବେ ପୁରା ଫ୍ୟାମିଲିକେ ଚଲେଇ କରି, ଚାହେ ମେଡିକାଲ ଟେନସନ୍ ହଉ, ଚାହେ ଖାଇବା ପିଇବା ଟେନସନ୍ ହଉ, ଚାହେ କପଡ଼ା ଲତା, ବହୁତ ବହୁତ ସାରା ଏନ୍ତା ପ୍ରୋବ୍ଲେମ୍ ରହେସି ଘରେ, ଯେ କୌଣସି ଜିନିଷ ବି ହଉ, ସବୁ ମୁଇଁ ସଲ୍ଭ କରୁଛେ ଏବେ ମୁଇଁ, ବୁଝଲେ ନି? A to Z ମୁଇଁ ସଲ୍ଭ କରୁଛେ। ତ ଏତ୍କି ଖାଲି ମୁଇଁ କହେବା ଲାଗି ଚାହୁଁଛେ, R15 ବା ବୁଲେଟ୍ ବସି ବୁଲବା ବଦଲାଏ ତମେ ସେ 2-3 ଲାଖ ଟଙ୍କା ଯେତେ ବି ଥିବା, କିଛି କାମ ଲଗେଇ ଦିଅ। 5 ବର୍ଷ ତଲେ, 5 ବର୍ଷ ଭିତରେ ଯଦି ଆପଣମାନେ ଯଦି ଗ୍ରୋ ନାଇଁ କରବେ ବୋଲେ, ତ ତାର୍ ଲାଗି ହେଲେ ରିସ୍କ ଉଠାବା ଲାଗି ପଡ଼ବା। ତ ଇଟା ତ ମୁଇଁ କାଣା କହେମି, ତ ରିସେଣ୍ଟଲି ଏବେ ମୁଇଁ ଆଉ ବ୍ଲଗ୍ଟା ବି ମୁଇଁ ବନାବାଟା ମୁଇଁ ଷ୍ଟାର୍ଟ କରିଛେଁ, ଯେନ୍ତା କି ମୋର୍ ବ୍ଲଗ୍ ବନାବା କାରଣ କାଣା ହେଲା କି, କାଣା ହଉଛେ କି, ଆକ୍ଚୁଆଲି ମୁଇଁ ବହୁତ ଗୁଡ଼ା ଏନ୍ତା, ବହୁତ ଗୁଡ଼ା ମୁଇଁ ଆକ୍ଚୁଆଲି ୟୁଟ୍ୟୁବ୍ ନେ ମାନେ ଭିଡ଼ିଓ ଏନ୍ତା ଦେଖୁଥିଲି, ଦେଖୁଛେ ବହୁତ ଭାଇମାନେ। ମୋର୍ ବି ଗୋଟେ ସ୍ୱପ୍ନ ଗୋଟେ ଅଛେ, ବୁଝଲେ କି ନାଇଁ? ମୋର୍ ବି ଗୋଟେ ସ୍ୱପ୍ନ ଗୋଟେ ଅଛେ, ଲେକିନ୍ ଏବେ ଯେନ୍ କାମ କରିକିନା ସେ ସ୍ୱପ୍ନଟା ମୁଇଁ ପୂରା ନାଇଁ କରିପାରେ। ତ ସେ ସ୍ୱପ୍ନଟା ମୁଇଁ ଏବେ ପୂରା ନାଇଁ କରିପାରେ। ସେ ସ୍ୱପ୍ନ ହଉଛେ, ବହୁତ ଗୁଡ଼ା ମୁଇଁ ଭିଡ଼ିଓ ମାନେ ମୁଇଁ ଦେଖୁଥିଲି, ବହୁତ ଗୁଡ଼ା ଭାଇମାନେ ଅଛନ୍, ମାନେ ବହୁତ ବଡ଼ ବଡ଼ କ୍ରିଏଟର୍ ମାନେ ଅଛନ୍, ଯେ କି କିଏ ଗୌଶାଲା, କିଏ ଅନାଥ ଆଶ୍ରମ, ଏନ୍ତା ପଇସା ଡୋନେଟ୍ କରିକିନା ବହୁତ ଲୋକ୍ ହେଲ୍ପ କରୁଛନ୍। ତ ମୋର୍ ବି ଏନ୍ତା ଗୋଟେ ସ୍ୱପ୍ନ ଅଛେ ଯେ ମୁଇଁ ବି ସବକେ ଏନ୍ତା ହେଲ୍ପ କରମି, ମୁଇଁ ବି ଗୋଟେ ମାନେ ଦୁନିଆ ନେ ଆସିଛେ କିଛି ଗୋଟେ କରିକିନା ଯେନ୍ତା କି ନାଁ ରହେବା, ଯେନ୍ତା କି ନିଜର ଗୋଟେ ଫେସ୍ ଭ୍ୟାଲୁ ଗୋଟେ ବନବା ବୋଲିକରି 100%ରୁ କିଛି 5% ନା 10% ତ ମୁଇଁ କିଛି ଲୋକେ କିଛି ମୁଇଁ ସାହାଯ୍ୟ କରମି ବୋଲିକରି ମୋର୍ ବି ଗୋଟେ ସ୍ୱପ୍ନ ଅଛେ, ବୁଝଲେ ନା? କାହିଁ ଯେ ବୋଲେ ମୁଇଁ ଜାନିଛେ, ମୁଇଁ ସେ ଲାଇଫ୍ରେ ମୁଇଁ ଷ୍ଟ୍ରଗଲ୍ କରି କରି ମୁଇଁ ଆସିଛେ ଟିକେ ଧୁରିଆକେ। ଏଇଟା ତ କିଛି ନାଇଁ ବୋଲନୁ, ମୁଇଁ, ମୋର୍ ବି ମାନେ ମୋର୍ ହିସାବରେ ମୁଇଁ ମାନେ ଠିକ୍ ଠାକ୍ ଅଛେ ଏବେ, ଲେକିନ୍ ଦୁନିଆ ସିଷ୍ଟମ୍ ଲୋକ ମୁଇଁ ବି ଗୋଟେ ଚାଟି ମାଚି ଆଏ, ବୁଝଲେ କି ନାଇଁ? ତ ମୋର୍ କହେବା କାରଣ କାଣା, ମୁଇଁ ବି ସେ ଲାଇଫ୍ରେ ମୁଇଁ ଷ୍ଟ୍ରଗଲ୍ କରିକିନା ମୁଇଁ ଆସିଛେଁ। ଯେ ଏନ୍ତା ଲାଗେ ମଝି ମଝି ଭାଇ, ମୁଇଁ ଯେତେବେଲେ ମୋର୍ ପଢ଼ାପଢ଼ି ଚାଲଲା ବେଲକେ ବି କିଏ ଗୋଟେ ଆସିକରି ପଇସା ପତର୍ କାଣା ଅଛେ କାଏଁ, କେତେ ଦରକାର୍ କାଏଁ, ଏନ୍ତା କିଏ ଟିକେ କହେବେ କି, କିଏ ଗୋଟେ 500, 1000 ଗୋଟେ କିଏ ଗୋଟେ ମାନେ ନେଇକରି ଯା ବାବୁ, କିଛି ଗୋଟେ ତୋର୍ ଖର୍ଚ୍ଚ ବାହାରବା ବୋଲିକରି କିଏ ଏନ୍ତା କୁହନ୍, ଏନ୍ତା ଲାଗେ, ବୁଝଲେ କି ନାଇଁ? ମୋର୍ ଯେତେବେଲେ ଇଏ ପଢ଼ୁଥିଲି ବୋଲେ ଭାବ, ବୋଲେ କେନ୍ ଲେଭେଲ୍ ଲଗେ ମୁଇଁ ଆକ୍ଚୁଆଲି ମୋର୍ ଷ୍ଟଡିଟା ଚାଲିଥିଲା। ଏତେ କଥା ମୁଇଁ ନାଇଁ କହେବାର୍ ଥିଲା, ଲେକିନ୍ ମୁଇଁ କହୁଛେ, ମୋର୍ ଦିଲ୍ ବହୁତ କାନ୍ଦିଛେ ସେତେବେଲର୍ କଥା ମୁଇଁ ଭାବଲେ ବୋଲେ ମୁଇଁ ଭାବି ନାଇଁ ପାରବାର୍। ତ ସେ ସବୁ କିଛି ମୁଇଁ ଦେଖିକରି ମୋର୍ ଇଏ ସୋସିଆଲ ମିଡ଼ିଆରେ ମୋର୍ ଆଇବାଟା ମୋର୍ ମାନେ ବାଧ୍ୟ ହେଇଛେ। ମୁଇଁ ଯେନ୍ତା କରି ବି ମୋର୍ ପାଖେ ବି କିଛି ଗୋଟେ ଜୁନୁନ୍ ଅଛେ, ବୁଝଲେ କି ନାଇଁ? ମୁଇଁ ଯେନ୍ଟା ବି ଥରେ ଯଦି ଚାହିଁବି, ଯେନ୍ଟା କର୍ମି ବୋଲେ କର୍ମି, ପୁରା ନିଶ୍ଚୟ କର୍ମି। ଯେନ୍ତା କରି ବି କର୍ମି ବୋଲେ କର୍ମି। ମୁଇଁ ଭାବଲି ଇଏ ଗାଡ଼ିଟା ଆମର୍ ଗାଁରେ କାର୍ ଆଣବାର ଅକାତ୍ ନାଇଁ ନା, ବୁଝଲେ କି ନାଇଁ? ଆମର୍ ଗାଁ ଭିତରେ କାର୍ ଆଣବାର ଅକାତ୍ ନାଇଁ ନା, ଲେକିନ୍ ମୁଇଁ 2 ବର୍ଷ ତଲେ ମୁଇଁ ଆନିଛେ, ବୁଝଲେ ତ? 2 ବର୍ଷ ତଲେ ମୁଇଁ ଏ ଗାଡ଼ିଟା ଆନିକରି ମୁଇଁ ଆଏଜ୍କେ ମୁଇଁ ଯାହା ବି ଚଲଉଛେ, ମୋର୍ ଫ୍ୟାମିଲି ଚଲେଇ ପାରେ, ଗାଡ଼ି EMI ବି ପଲେଇ ଯିବା, ସବୁ କିଛି ଯାଇଯିବା। ହଁ, ଭଗବାନ ମାନେ ଆପଣମାନେ ଟିକେ ଆଶୀର୍ବାଦ ଦେବ ବୋଲେ ବି ତ ଆଉ ଗୋଟେ ଚାର୍ ପାଞ୍ଚଟା ଗାଡ଼ି ବି ଆନି ପାରମି। ଏତେ ଧୁରିଆକେ ବି ଯିବା ଲାଗି ମୋର ସ୍ୱପ୍ନ ଅଛେ, ବୁଝଲେ କି ନାଇଁ? ତ ଯେନ୍ଟା ବି ମୁଇଁ କର୍ମି, ତ ମୁଇଁ ନିଶ୍ଚୟ କର୍ମି ବୋଲିକରି ମୁଇଁ ମୋର୍ ଭାବନା ଫୁଲ୍ ଅଛେ। ତ ଏବେଠାରୁ ମୁଇଁ ସୋସିଆଲ ମିଡ଼ିଆ ଲଗେ ମୁଇଁ ଆକ୍ଚୁଆଲି ପାଦ୍ ଦେଇଛେ, ବୁଝଲେ କି ନାଇଁ? ଏବେଠାରୁ ମୁଇଁ ସୋସିଆଲ ମିଡ଼ିଆରେ ମୁଇଁ ପାଦ୍ ଦେଇଛେ। ଷ୍ଟାର୍ଟିଂ ନେ ତ ସବକେ ଦିକ୍କତ ହେସି, ସବକେ ଦିକ୍କତ ହେସି ଯେ ହଁ, ଏନ୍ତା ଲାଗ୍ସି, ହଁ ଭାଇ, ଏତେଟା ଭିଡ଼ିଓ ଡାଲଲି ନା, କାଏଁ ଯେ ଭାଇରାଲ ନାଇଁ ହେବାର୍ ବୋଲିକରି ସବକେ ଏନ୍ତା ଲାଗ୍ସି ଏକାନ୍। ବାକି ମୁଇଁ ବି ବହୁତ ଗୁଡ଼ା ଭିଡ଼ିଓ ଡାଲଲି ନା, ଏତେ ଭ୍ୟୁଜ୍ ନାଇଁ ଯିବାର୍। ଆଉ କେତେ ଭାଇମାନେ ବି ଏଟା ତ ସାନ୍ କ୍ରିଏଟର୍ ଆଏ, ଏଟାକେ କିଏ ଦେଖବେ ବୋଲିକରି ବି ମୋର୍ ଭିଡ଼ିଓ ସବୁ ମାନେ କ୍ଲିପ୍ ମାନେ ସ୍କ୍ରଲ୍ କରି ଦଉଛନ୍, ତ ଦେଖବାର୍ ନାଇଁ ଏତେ। ତ ତାଙ୍କର୍ ଲାଗି ଏତେ ଗୋଟେ ମୋର୍ ଧନ୍ୟବାଦ ଭାଇ। କେବେ ବି ଇଟା ଗୋଟେ ସାନ୍ କ୍ରିଏଟର୍ ବୋଲିକରି କେବେ ବି ମାନେ ଇଗ୍ନୋର ନାଇଁ କରନ୍ ଦାଦା। ଦିନ ଆଏମା, ନିହାତି ମୁଇଁ ବି ଗୋଟେ ବଡ଼ କ୍ରିଏଟର୍ ବନବି। ଆଉ ମୁଇଁ ତ କେବେ ଗିଭ୍ ଅପ୍ ନାଇଁ କରେ ଭାଇ, କେବେ ଗିଭ୍ ଅପ୍ ନାଇଁ କରେ। ଚାହେ ଦୁଇଟା ଭ୍ୟୁଜ୍ ଆସୁ, ତିନିଟା ଭ୍ୟୁଜ୍ ଆସୁ, ଚାରିଟା ଭ୍ୟୁଜ୍ ଆସୁ, ଯେତେ ବି ଭ୍ୟୁଜ୍ ଆସୁ, ମୁଇଁ ଲାଗମି ମାନେ ଲାଗମି, ପୁରା 50 ବର୍ଷ ହଉ କି 100 ବର୍ଷ ଲାଗମି। ମୁଇଁ ଯେନ୍ତା କରିବି ଗୋଟେ ମାନେ ମୋର୍ ଫେସ୍ ଭ୍ୟାଲୁଟା ସୋସିଆଲ ମିଡ଼ିଆରେ ବନାବା ପାଇଁ ଏବେ ମୁଇଁ ପାଦ୍ ମାଡ଼ିଛେ, ମାନେ ମୁଇଁ ବନାମି, ଯେନ୍ତା କରିବି। ମୁଇଁ ଆକ୍ଚୁଆଲି ଥରେ ମୁଇଁ ଟ୍ରାଏ କରମି ବୋଲେ କେବେ ନେଭର ଗିଭ୍ ଅପ୍, ବୁଝଲେ କି ନାଇଁ? ତ ଗାଇଜ୍, ଏତେ ଆଶା କରୁଛେ, ମତେ ଟିକେ ସପୋର୍ଟ କରନ୍, ମତେ ଟିକେ ସପୋର୍ଟ କରୁନ୍। ମୋର୍ ଚ୍ୟାନେଲ୍ ଯେ ବି ଯଦି ନୂଆ ଅଛନ୍ ବୋଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ ଟିକେ କରି ପକାବେ, ଲାଇକ୍, ସେୟାର, କମେଣ୍ଟ ବି କରବେ। ଯଦି କେନ୍ଟା ଯଦି ମୋର୍ କେନ୍ ୱାର୍ଡ ଯଦି ଭୁଲ୍ ହେବା ବୋଲେ ବି, ଇଟା ଏବେ ଏବେ କରି ମୁଇଁ ଆକ୍ଚୁଆଲି ମୋର୍ କହେବାର ଏକ୍ସପିରିଏନ୍ସ ବି ଏତେ ଖାସ୍ ନାଇଁ ନ, ବୁଝଲେ କି ନାଇଁ? ତ ଏବେ ଏବେ କରି ମୁଇଁ ଏଛେନ୍ ମୁଇଁ ଆସିଛେ ସୋସିଆଲ ମିଡ଼ିଆ ନେ, ଯେନ୍ ମାନେ କ୍ୟାମେରା ସାମ୍ନାରେ ମୁଇଁ କହୁଛେ, ବୁଝଲେ କି ନାଇଁ? ତ ମୋର୍ କହେବାର ବି ଏତେ ଏକ୍ସପିରିଏନ୍ସ ନାଇଁ ନା। ତ ଯଦି କେନ୍ କାଣା ଭୁଲ୍ ହେବା, କେନ୍ ୱାର୍ଡଟା କାଣା ମିଷ୍ଟେକ୍ ହେବା ବୋଲେ ବି ମତେ ଟିକେ ମାନେ କମେଣ୍ଟରେ ଜଣାବେ, ତମର ଇଟା ରଙ୍ଗ ହଉଛେ ନା ଇଟା ମାନେ ଏନ୍ତା କହେବ, ବୁଝଲେ କି ନାଇଁ? ତ ଗାଇଜ୍, ମୁଇଁ ଏଥେ ଖାଲି କହି ଦଉଛେ, ବାକି ଯେନ୍ ଦିନ ତମର ଭାଇ ବନିଯିବା ନା, ଆପଣମାନଙ୍କର ଆଶୀର୍ବାଦରେ ହିଁ ବନିଯିବା, ବୁଝଲେ କି ନାଇଁ? ଯେନ୍ ଦିନ ମୁଇଁ ବନିଯିମି ନା, ଆପଣମାନଙ୍କର ଆଶୀର୍ବାଦରେ ହିଁ ବନିଯିବି। ଲେକିନ୍ ମୁଇଁ ବନିଯିମି ଯେନ୍ ଦିନ, ନିହାତି, ନିହାତି ଗୋଟେ ଦୁଇଟା ଗାଁକେ ସମ୍ଭାଲବି। ଯେନ୍ ଗାଁନ ମେଡିକାଲ ପ୍ରୋବ୍ଲେମ୍ ହେବା, ଯେନ୍ ଗାଁର ଯେ ଇଏ କେନ୍ ଗରିବ ଦୁଖୀ ଲୋକ୍ ତାର୍ ଝିକେ, ତାର୍ ପିଲାକେ ବିହା ନାଇଁ କରେଇ ପାରବାର୍, ନିହାତି ସେ ଜାଗା ଲୋକ୍ ମୁଇଁ ଯିମି। ଯେନ୍ ଗରିବ ଦୁଖୀ ଲୋକ୍ ଇଏ ତାଙ୍କର୍ ପିଲାକେ ପାଠ୍ ପଢ଼ାବା ଲାଗି ଚାହୁଁଛନ୍, ପାଠ୍ ପଢ଼େଇ ନାଇଁ ପାରବାର୍, ନିହାତି ମୁଇଁ ସପୋର୍ଟ କରମି। ନିହାତି, ନିହାତି ଭାଇ, ବେଶୀ ନାଇଁ ଦେଇ ପାରଲେ ଟଙ୍କା ତ ଦେଇ ପାରମି ନିହାତି। ଲେକିନ୍ ଏ ସ୍ୱପ୍ନ ମୋର୍ ବହୁତ ଅଛେ, ଲେକିନ୍ ଏ ସ୍ୱପ୍ନ ପୂରା କରବା ଲାଗି ହେଲେ ଆମର୍ ଓଡ଼ିଶାବାସୀ ସମସ୍ତଙ୍କର୍ ଆଶୀର୍ବାଦଟା ଦରକାର ଆର୍ ଆପଣମାନଙ୍କର ସପୋର୍ଟଟା ଦରକାର, ବୁଝଲେ କି ନାଇଁ? ତ ନିହାତି ମତେ ଟିକେ ସପୋର୍ଟ କରନ୍। ମାନେ ମୋର୍ ସ୍ୱାର୍ଥ ସିଷ୍ଟମ୍ ଲଗେ ଏଟା କହୁଛେ ବୋଲଲା ଭଳିଆ ହଉଛେ, ଲେକିନ୍ ଏଟା ଜମା ନାଇଁ ସେ, ଏଟା ସ୍ୱାର୍ଥ ସିଷ୍ଟମ୍ ଲଗେ ଏଟା ନାଇଁ ସେ, ମୋର୍ କହେବା କାରଣ ନାଇଁ ସେ ଏଇଟା। ଏତେ ଖାଲି ମୁଇଁ କହୁଛେ, ମତେ ଟିକେ ସପୋର୍ଟ କରୁନ୍, ବୁଝଲେ କି ନାଇଁ? ଆଉ ଏତେ ଗୋଟେ କହେବା ଲାଗି ମୁଇଁ ଚାହୁଁଛେ, ଯେନ୍ ଯେନ୍ ଲାଇଭ୍ କରବା ଲାଗି ଚାହୁଁଛ, ଯଦି ଦେଖୁନ୍ ଗାଇଜ୍, ପଢ଼ାପଢ଼ି କରବାର ଇଚ୍ଛା ନାଇଁ ନା ବୋଲେ ସିଧା ସିଧା ଇଏ ବ୍ରେକ୍ କରିଦିଅ, ସିଧା ବ୍ରେକ୍ ନେଇଦିଅ। ଆଉ କିଛି ଦରକାର ନାଇଁ, ପଢ଼ାପଢ଼ି କରବା କିଛି ଦରକାର ନାଇଁ। ଜବ୍, ମୋର୍ ହିସାବରେ ଲାଇଫ୍ର ପରଫେକ୍ଟ ଟାଇମ୍ କାଣା, ପରଫେକ୍ଟ ଟାଇମ୍ କାଣା, ପରଫେକ୍ଟ ଲାଇଫ୍ କାଣା? ମତେ ଏନ୍ତା ତ ନାଇଁ ଲାଗବାର୍ ଯେ ହଁ, ଚାକିରିଟେ କରବ, ସୁଟ୍ ବୁଟ୍ ମାରବ, ପଲିସ୍ କରିଦେବ ସୁକେ, ଆଉ ଟାଇଟେ ଲଗେଇ ହେଇ କରିକିନା ଯିବ, ଆଉ ପଲେଇ ଆଇବ, ମାନେ 9ରେ ଯିବ, 5ରେ ପଲେଇ ଆଇବ, 4ଟାରେ ପଲେଇ ଆଇବ। ଇଟା ତ ମତେ ନାଇଁ ଲାଗବାର୍ ଲାଇଫ୍ ଷ୍ଟାଇଲ୍ ବୋଲିକରି ଭାଇ, ଇଟା ତ ମତେ ନାଇଁ ଲାଗବାର୍ ଲାଇଫ୍ ଷ୍ଟାଇଲ୍ ବୋଲିକରି। ହେନ୍ତା ଯଦି ମୁଇଁ ଚାହିଁତି ବୋଲେ ମୁଇଁ ଏବେ ଯାଏଁ ପାଠ୍ ପଢୁ ପଢୁ ମତେ ସେ ଜବ୍ କରବା ଲାଗି ହେଲେ ମତେ ଆଉ 30-35 ବର୍ଷ ପାଠ୍ ପଢବା ଲାଗି ପଡତା, ବୁଝଲେ କି ନାଇଁ? ତ ମୋର୍ ଅଧା ବୟସ ପଲେଇ ଯିବା ନା, ଅଧା ବୟସ ପଲେଇ ଯିବା ନା। ବିହା ହେମି 40 ବର୍ଷ ଲଗେ, 40 ବର୍ଷ ନ ବିହା ହେମି, ପିଲା ପାଇମି, 41-42 ନ ପିଲା ପାଇମି। ପିଲା ହେବା କି ନାଇଁ ସେଟା ବି ଗୋଟେ ଗ୍ୟାରେଣ୍ଟି ନାଇଁ ନା। 40 ବର୍ଷ ହେଲା ପରେ ପିଲା ହେବା କି ନାଇଁ ସେଟା ବି କିଛି ଗ୍ୟାରେଣ୍ଟି ନାଇଁ ନା। ଯଦି ବି ପିଲା ହେବା, ପିଲାକେ 30 ବର୍ଷ ହଉ ହଉ ମୁଇଁ ଖତମ୍ ହେଇଯାଇଥିବି ନା। ମୋର୍ ପିଲା ଲାଗି ମୁଇଁ ବିହା, ମାନେ ମୋର୍ ପିଲାର ବିହା ମୁଇଁ ଦେଖି ନାଇଁ ପାରେ। ଆଜକାଲ୍ ଯେନ୍ ଜାମାନା ଚାଲିଛେ, ଯେନ୍ ଇଏ ଖାନା ପିନା ଲଗେ, ଯେନ୍ ମାନେ ଯେତେ ପ୍ରକାର କେମିକାଲ ହେଲାନ ଯେ ଆମେ ଅଧିକ ବର୍ଷ ଆମେ ଲାଷ୍ଟିଂ କରମୁ ବୋଲେ କାଣା ଗ୍ୟାରେଣ୍ଟି ଅଛେ କାଏଁ? ତ ଗାଇଜ୍, ଯେନ୍ଟା ବି କରବା ଲାଗି ଚାହୁଁଛ, ସଡନଲି କର, ଜଲ୍ଦି କର, ଆଉ ଜଲ୍ଦି ଆଗକେ ଯାଅ। ଜବ୍ କର, ଲେକିନ୍ ଆଉ ଅଲଗା କାମ ଗୋଟେ ବି କରବା ଲାଗି ପଡ଼ବା। ବିଜନେସ୍ କରବାର ଅଛେ, ବିଜନେସ୍ କର। ଚାହେ ତମେ 15 ବର୍ଷ ହେଇଥାଅ ନା 16 ବର୍ଷ ହେଇଥାଅ, 18 ବର୍ଷ ବି ନାଇଁ ପୁରିଥାଉ, ତମେ ଯଦି ବିଜନେସ୍ କରବା ଲାଗି ଚାହୁଁଛ ବୋଲେ ବିଜନେସ୍ କରିପାରବ ନିହାତି। ଆଉ 10ଟା ପିଲାକେ ଚାକିରି ଦେଇପାରବ ତମେ। ଏଟା ତମେ ନିଜେ ଚାହିଁଲେ ତମେ ନିଜେ ଚାକିରି ଦେଇପାରବ 10ଟା ପିଲାକେ। ଆଉ ଭାଇ, ନିଜର ଏମ୍ପାୟାର ନିଜେ ଠିଆ କରବାର ଅଛେ, ବୁଝଲ କି ନାଇଁ? ତ ଏତ୍କି ଖାଲି ମୁଇଁ କହୁଛେ, ଚାହେ ତମେ ସୋସିଆଲ ମିଡ଼ିଆ ଯାଅ, ଚାହେ ତମେ ବିଜନେସ୍ କର, ଯେନ୍ଟା ବି କର, ଲେକିନ୍ ଆମକେ ପଇସା ଦରକାର। ଆଉ ପାଠ୍ ପଢ଼ବାର୍ ଅଛେ ବୋଲେ ହେନ୍ତା ପଢ଼, ହେନ୍ତା ଅମିର୍ ଘରର୍ ପିଲା ହେଇଥିବ, ଯେନ୍ତା ତମର୍ ମା ବୁଆ କୋଟିପତି ହେଇଥିବେ, ହେନ୍ତା ଅମିର୍ ଘର୍ ପିଲା ହେଇଥିବ, ଯେତେ ତମେ 100 ଥର ଇଏ ତମର୍ ମାନେ ପଢ଼ାପୁଢ଼ି ଜବ୍ରେ ତମର୍ ଇଣ୍ଟରଭ୍ୟୁରେ କଟି ଯାଉଥିବା, ତାପରେ ବି ତମେ ନାଇଁ ପାଉଥିବ ବୋଲେ ବି ଚଲି ଯାଉଛେ, ଯେନ୍ତା କି ମା ବୁଆ ଅମିର୍ ଅଛନ୍, ବୁଝଲେ କି ନାଇଁ? ଆଉ ବାର ବାର, ବାର ବାର ଜବ୍ ଇଣ୍ଟରଭ୍ୟୁ ଲାଗି ଯାଉଥିବ, ମାନେ ତମେ ଇଏ କାଣା ଇଣ୍ଟରଭ୍ୟୁରେ ଫେଲ୍ ହେଇଯାଉଥିବ, ଆଉ ଘରକେ ପଲେଇ ଆସୁଥିବ, ବାର ବାର ଇଏ ହଉଥିବ ବୋଲେ କାଣା ଫାଇଦା? କିଛି ଫାଇଦା ନାଇଁ ନା। ବିଜନେସ୍ କର, ଭଲ୍ ଲାଇନ୍କେ ଯାଅ, ରିସ୍କ ଉଠାବା ଲାଗି ପଡ଼ବା, ରିସ୍କ ନିହାତି ଉଠାବା ଲାଗି ପଡ଼ବା। ରିସ୍କ ନାଇଁ ଉଠାବା ଯାଏ କିଛି ନାଇଁ ହେଇପାରେ। ମୁଇଁ ଏତ୍କି ଖାଲି ଗୋଟେ ମୁଇଁ କହିଦଉଛେ ମୋର୍ ଭାଇ ଭାଇ ମାନକେ ସବକେ ମୁଇଁ, ଯଦି ଆପଣମାନଙ୍କର ମା ବୁଆ ଯଦି ଅମିର୍ ଅଛନ୍ ବୋଲେ ପାଠ୍ ପଢ଼, ଇଏ ଯେତେ ବର୍ଷ, 40 ବର୍ଷ ଯାଏ ବି ପାଠ୍ ପଢ଼, ଲେକିନ୍ ତାପରେ ବି କିଛି ଫାଇଦା ନାଇଁ ନା। 40 ବର୍ଷ ଯାଏ ପାଠ୍ ପଢ଼ବ ବୋଲେ କାଣା ଫାଇଦା? କାଣା ଫାଇଦା? ଅଧା ଲାଇଫ୍ ପଲବା ଠାନ୍ ପଲେଇ ଗଲା ନା। ଚାକିରି ପାଇବ ବୋଲେ ବି କାଣା, ସବୁ ଚାର୍ କୋଣ ଘର୍ ଲଗେ ପଲାବା, ଚାର୍ କୋଣ ଘର୍ ଲଗେ ବସିଥିବ। I think that is not comfortable life. ମୋର୍ କହେବା ହିସାବରେ ମତେ ଏତେ କମ୍ଫର୍ଟେବଲ୍ ନାଇଁ ନା। ତ ମୋର୍ ସ୍ୱପ୍ନ ହଉଛେ ଗାଇଜ୍, ମୋର୍ ସାରା ଦୁନିଆ ବୁଲବାର୍ ଅଛେ। ଆଉ ବହୁତ ଲୋକକେ ମୁଇଁ ମୋର୍ ଇଏ ମାନେ ମୋର୍ ପର୍ସନାଲ୍ ସିଷ୍ଟମ୍ ଲଗେ ମୁଇଁ ବହୁତ ଲୋକକେ ମୁଇଁ ସାହାଯ୍ୟ କରବାର୍ ଅଛେ, ବହୁତ ଲୋକକେ ମୋର୍ ଦେଖବାର୍ ଅଛେ। ଇଟା ହଉଛେ ମୋର୍ ଲାଇଫ୍, ମୋର୍ ଭାବନା, ମୋର୍ ଥିଙ୍କିଂ। ବହୁତ ଲୋକକେ ମୋର୍ ମାନେ ଜବ୍ରେ ବି ରଖବାର୍ ହଉଛେ ମୋର୍ ସ୍ୱପ୍ନ ଅଛେ। ଲେକିନ୍ ଦିନ ନା ଦିନେ, ଚାହେ 10 ବର୍ଷ ଲାଗୁ, 15 ବର୍ଷ ଲାଗୁ, 20 ବର୍ଷ ଲାଗୁ, କିନ୍ତୁ ମୋର୍ ଏମ୍ପାୟାର ମୁଇଁ ଠିଆ କରମି ହିଁ କରମି, ନିହାତି ମୁଇଁ ରଖମି ହିଁ ରଖମି। ଆଉ ବହୁତ ଲୋକକେ ମୁଇଁ ହେଲ୍ପ କରମି ବୋଲିକରି ଏତେ ମୋର୍ ଭରସା ଅଛେ। ଲେକିନ୍ ଆପଣମାନଙ୍କର ଟିକେ ସପୋର୍ଟ ଦରକାର, ମତେ ନିହାତି ଟିକେ ସପୋର୍ଟ କରନ୍। ଆଉ ବେଶୀ କିଛି ନାଇଁ କହେନା ଗାଇଜ୍, ନମସ୍କାର, ନମସ୍କାର କରୁଛେଁ। ଯଦି ଯେ ବି ମୋର୍ ନୂଆ ନୂଆ ଆଇଡି ନ ଅଛନ୍, ମୋର୍ ନୂଆ ଚ୍ୟାନେଲ୍ରେ ଅଛ, ଯେ ବି ନୂଆ ଭାଇ, ପ୍ଲିଜ୍ ମୋର୍ ଚ୍ୟାନେଲ୍ଟାକେ ଟିକେ ସବସ୍କ୍ରାଇବ୍ କରି ପକାବେ, ଆଉ ଲାଇକ୍ କରବାଟା ଟୋଟାଲ୍ ନାଇଁ ଭୁଲବେ। ଆପଣମାନଙ୍କର ଲାଇକ୍ ଲାଗି ହିଁ ମୋର୍ ଟିକେ ଆଉ ଟିକେ ମୋଟିଭେସନ୍ ହେସି ଯଦି ଭିଡ଼ିଓ ବନାବା ଲାଗି। ତ ନିଶ୍ଚୟ ନିଶ୍ଚୟ ଲାଇକ୍ ଦେବେ ଆଉ କମେଣ୍ଟ ବି କରବାଟା ନାଇଁ ଭୁଲବେ। ଭଲ୍ ହଉ ନା ଖରାପ ହଉ, କମେଣ୍ଟ କରନ୍। ଦେଖୁନ୍, ଏ ଲାଇନ୍ରେ ଅଛେ ବୋଲେ ବହୁତ ନେଗେଟିଭ୍ ଆସି, ପଜିଟିଭ୍ ଆସି, ସବୁ ଆସି, ସବୁ ଜାଗା ଲଗେ ନେଗେଟିଭ୍ ଆସି, ପଜିଟିଭ୍ ଆସି। ତମେ ଗାଁ ଲଗେ ତମେ କିଛି କାମ ନାଇଁ କରବ ବୋଲେ ବି କହେବା ଲୋକ୍ ପଛଆଡ଼େ ହଜାର ଲୋକ୍ ଅଛନ୍ ଆଏ। କାଣା କରବ ବୋଲେ ବି କହେବା ଲୋକ୍ ହଜାର ଲୋକ୍ ଅଛନ୍ ଆଏ। ସବୁ ଜାଗା ଲଗେ ପଜିଟିଭ୍ ନେଗେଟିଭ୍ ଅଛେ। ଏନ ବି କେତେ ଲୋକ୍ ପଜିଟିଭ୍ କମେଣ୍ଟ କରସନ୍, କେତେ ଲୋକ୍ ନେଗେଟିଭ୍ ବି କମେଣ୍ଟ କରବେ। ତ I don't care, ମୋର୍ ଏଟା କିଛି ମୋର୍ ଲେନଦେନ ନାଇଁ ନା। ଯେ ଭଲ୍ ଲୋକ୍ ଭଲ୍ କମେଣ୍ଟ କରବେ, ଯେ ଖରାପ ଲୋକ୍ ଖରାପ କମେଣ୍ଟ କରବେ, ଏଟା ଖାଲି ମୁଇଁ ଜାନିଛେ। ତ thank you so much guys, ଆଜଟା ଭିଡ଼ିଓ ଏତେ ହିଁ। ଆଉ ବ୍ଲଗ୍ ତ ମୋର୍ ତ ସବୁବେଲେ ଅପଲୋଡ୍ ଚାଲିଛେ, ଆଜିଠାରୁ ମାସେ 1.5 ମାସ ହେଇଗଲାନ ମୁଇଁ ବ୍ଲଗ୍ ଅପଲୋଡ୍ କରୁଛେ, ମୋର୍ ଭ୍ୟୁଜ୍ ବି ଏତେ ନାଇଁ ଯିବାର୍ ଆଗକେ। ତ ଭ୍ୟୁଜ୍ ଯାଉ ନା ନ ଯାଉ, I don't care, ଲେକିନ୍ ମୁଇଁ ଭିଡ଼ିଓ ବନାବାର୍ ନାଇଁ ଛାଡ଼େ। ଚାହେ 10 ବର୍ଷ ଲାଗୁ, 15 ବର୍ଷ ଲାଗୁ, 20 ବର୍ଷ ଲାଗୁ, ମୁଇଁ ଭିଡ଼ିଓ ଅପଲୋଡ୍ ହିଁ କରୁଥିମି। ଏତେ ଖାଲି ମତେ ପ୍ୟାର ଦିଅ। Thank you so much, love you, bye bye.